ଯିମା ଇହାଦେ ଚୁଡ଼ାଖାଇ ଡଙ୍ଗର ଯାତ୍ରା ଦେଖି। ଆଉ ମୁଇଁ ଶୁନିଛେଁ ଯେ ଭଲ୍ ଭଲ୍ ଆକ୍ଟର୍ସ ମାନେ ଆଉଛନ୍। ଆଉ ଯାଉନ୍ ଦେଖମା କାଣା ହଉଛେ। ଆପଣଙ୍କୁ ସେନ୍କି ଗଲା ପରେ ସବୁ ଦେଖଉଛେଁ, ଚାଲୁନ୍। ହ୍ୟାଲୋ ଗାଇସ୍, ଆମେ ଇହାଦେ ଯାଉଛାଁ, ଦେଖୁନ୍ ରାସ୍ତାକେ ଦେଖିଦଉନ୍ ଟିକେ। ଆରୁ ଆମେ ଇହାଦେ ଯାଉଛାଁ ଦେଖୁନ୍ ଡଙ୍ଗର ଯାତ୍ରା ଦେଖି। ଚାଲୁନ୍ ଦେଖୁନ୍ ଆଗକେ କାଣା ହଉଛେ। ହଁ ବାବା, ଭଲ୍। ଆମେ ଏବେ ଆଇନୁ, କାଁ ବହୁତ ଶୁଖଲା ଜାଗା ନୁଚ। ହଁ ଗାଇସ୍, ଦେଖୁନ୍ ଟିକେ କେତେ ଭିଡ଼ ଅଛେ ଦେଖୁନ୍। ଆରୁ ଦେଖି ପାରୁଥିବେ କେନ୍ତା କରି ଭିଡ଼, ସେଥିର୍ ଲାଗି ମୁଁ ଆପଣଙ୍କୁ ଟିକେ ଅଲଗା କିଛି ଦେଖେଇ ନାଇଁ ପାରେ। ଦେଖୁନ୍, ହେଲେ ବି ଦେଖୁନ୍, ଦେଖେଇ ପାରୁନି, ଦେଖଉଛେ। ଦେଖୁନ୍, ଦେଖୁନ୍, ଏଇଟା ହଉଛେ ସେ ଷ୍ଟେଜ୍, ଯେନ୍ଟା କି ଆକ୍ଟର ମାନେ ଆସିବେ। ଦେଖିଦଉନ୍ ଗାଇସ୍, ଇନ ହଉଛନ୍ ସେ ଆମର PCR ର ଭ୍ୟାନ୍ ଅଛେ ଇନ, ଆଉ ଇନ ସେ ରଥ ଗାଡ଼ି ଲାଗିଛେ। ଆଉ ଇନ ଅଛେ, ଏଟା ହଉଛନ୍ ଆମର କ୍ୟାମେରାମ୍ୟାନ୍, ଏଟା ଆମର ବାପା। ଆଉ ଇନ ସେ ଛତ୍ର ସେଟା ଆଇଛେ, ଯେନ୍ ମାନେ ଏଇଟା ସେ ବାହାର କରିକି ଆଇଲା ପରେ ଯେନ୍ ମାନେ ଅଥା ଲାଗ୍ବା, ସେମାନଙ୍କର ଲାଗି ପାଏନ୍ର ବି ଅଛେ ସୁବିଧା। ଆଉ ଇନ ସବୁ ସେଫ୍ଟି ଲାଗି ସୁବିଧା ବି ହେଇଛେ, ପୋଲିସ ସୁବିଧା ସବୁ ହେଇଛେ। ଦେଖିଦଉନ୍ ଟିକେ। ଏଇଟା ଅଛନ୍ ଆମର ପୁଲିସ ଷ୍ଟାଫ୍ ମାନେ ଅଛନ୍ ସବୁ, ଆଉ ସାର୍ ମାନେ ସବୁ ଏଇଟା ଅଛନ୍। ତାଙ୍କର ଲାଗି ବସବାର୍ ଲାଗି ସବୁ ଚୌକି ସିଷ୍ଟମ୍ ଅଛେ। ଆଉ ଫିର୍ ଦେଖିଦଉନ୍ ଟିକେ। ଅଧିକା କିଛି ଦେଖେଇ ନି ପାରେ ମୁଇଁ। ଦେଖୁନ୍, CRPF ର ବି କମାଣ୍ଡୋ ମାନେ ବି ଆଇଛନ୍ ଏଟା। ଆଉ ଦେଖିଦଉନ୍। ହ୍ୟାଲୋ ଗାଇସ୍, ଦେଖୁନ୍, ଇନ ସେ ମଞ୍ଚ ଅଛେ, ଯେନ କି କଂସ ଦରବାର ଅଛେ। ଆଉ ମୁଇଁ ଆପଣଙ୍କୁ ଦେଖାବାର୍ ଲାଗି ଚାହୁଁଛେଁ ଯେ ଇନ କଂସ ଦରବାର କେନ୍ତା କରି ହଉଛେ, ଟିକେ। ୟୋ, ୟୋ, ଦେଖିଦଉନ୍ ଟିକେ। ମଜା ଲାଗୁଛେ ମଝିରେ, ୟୋ, ୟୋ କହୁଛନ୍ ମଝିରେ ଟିକେ ଟିକେ। ଆମର ବି ପ୍ଲାନିଂ ଥିଲା ହେ ଉପରକେ ଯିବାର। ଆମର ବି ପ୍ଲାନିଂ ଥିଲା ହେ ଉପରକେ ଯିବାର, ବଟ୍ ଡ୍ରୋନ୍ ବି ଛଡ଼ା ହେଇଛେ। ସୁଟିଂ କରି ନି ପାରେ କି ଉପରୁ ଉପରେ ଡ୍ରୋନ୍ ବି ଛଡ଼ା ହେଇଛେ। ଆମର ଉପରେ ବି ପ୍ଲାନିଂ ଯିବାର ଥିଲା, ବାକି ଦେଖୁନ୍ ରଥ ଅଛେ, ଏତ୍କି ଭିଡ଼ କେନ୍ତା କରି ଯିମୁ ଆମେ ଭାବଲୁ, ଆମେ ନି ଗଲୁ। ତ ଆମେ ତମକୁ ଦେଖାବାର୍ ଲାଗି ଚାହୁଁଛୁ ଯେ କେନ୍ତା କରି କଂସ ଦରବାର କରୁଛନ୍, ଦେଖିଦିଅନ୍ତୁ। ଦେଖିଲେ, କେନ୍ତା ୟୋ ୟୋ କରି କରି କେନ୍ତା ମଜା କରୁଛନ୍, ଦେଖିଦିଅନ୍ତୁ। ଆଗକେ ମୁଇଁ ଆପଣଙ୍କୁ ଦେଖାବାର୍ ଲାଗି ଚାହିଁମି। ଓକେ। ବନ୍ଧୁଗଣ, ଦେଖିଲେ ଆପଣ ଯେ କେନ୍ତା ହିସାବେ ପ୍ରୋଗ୍ରାମ ଚାଲିଥିଲା, ଆରୁ ଦେଖିଲେ ଯେ କେନ୍ ହିସାବେ ସେନ ନଚା ଡେଗା ହଉଥାଏ, କଂସ ଆସିଥିଲେ, ଆରୁ ନାଚିଲେ, ପ୍ରୋଗ୍ରାମ ତାଙ୍କର କଲେ କଂସ, ବଢ଼ିଆ ତାଙ୍କର ପ୍ରୋଗ୍ରାମ ଥିଲା। ପ୍ରୋଗ୍ରାମଟା ଭଲ୍ ଚାଲିଥାଏ, ବାକି ତାର ଯେନ୍ ଚୁଡ଼ାଖାଇ ଯାତ୍ରାଟା ଯେନ୍ ଥିଲା, ଯାତ୍ରାର ଯେନ୍ ମହୋତ୍ସବ ଥିଲା, ସେଟା ଖରାପ ହେଇଗଲା। କାଁ କରି ଲାଷ୍ଟ ଏଡ଼କେ ଏଣ୍ଡ ଟାଇମ୍ରେ ବର୍ଷା ହେଇଗଲା। ଯେହେତୁ ଆଜି ହଉଛି ଲାଷ୍ଟ ଦିନ, ଲାଷ୍ଟ ଦିନର ଏଣ୍ଡ ଟାଇମ୍କେ ବର୍ଷା ହେଲା, ସେଥିର୍ଲାଗି ଆକ୍ଟର ମାନେ ଆସି ନି ପାରଲେ। ଆକ୍ଟର ମାନେ ଆସି ନି ପାରଲେ ବେଲେ ଆମେ 9:30 ବଜେ ତକ୍ ଅଟକିନୁ। ହେଲେ ବି ବର୍ଷାରେ ଅଟକିନୁ ଆମେ 9:30 ବଜେ ତକ୍। ଯେନ୍ତା ଆକ୍ଟର ମାନେ ନି ଆସଲେ, ଆମେ କାଁ କଲୁ, ପଲେଇ ଆସଲୁ। ପଲେଇ ଆଇଲା ବେଲକେ ବାଟେ ରାସ୍ତାରେ ବହୁତ ବର୍ଷା ହେଲା, ବହୁତ। ଦେଖିପାରୁଥିବେ ବାଲ୍ ଭିଜି ଯାଇଛେ। ଆମେ ଆସୁନି ଆସୁନି 10:30 ବାଜିଗଲାନ ବୋଲେ ସେଥିର୍ଲାଗି ଆମେ ପଲେଇ ଆସ୍ଲୁ।